ବାବୁରେ, ଆମକେ ତ ଡାଉଟ ଲାଗୁଛେ ପିଲାଟା ଆମର ଦୂତୀ ଘରେ କି ନୁହେଁ ଯେ। ବୁଆ ଗୋ, ମତେ ଫେର୍ ଡାଉଟ, I M ଦୂତୀ କେ ଫେର୍ ଡାଉଟ। ବାବୁରେ, ଦୂତୀ ଘରେ ଯେନ୍ତା ଗୁଟେ ଆମକେ ପଚରେଇଥିଲେ, ଆମେ ବି ଗୁଟେ ଛାଡ଼ମା। ପ୍ରକୃତରେ ଆମର ଦୂତୀ କି ନୁହେଁ ଜଣା ପଡ଼ବା। ଆଁ? ଛାଡ଼ମା। ଛାଡ଼। ଶୁଣ ଶୁଣ ଦୂତୀ ସଖୀ ଦେଇ କରି ମନ, କଥା ଏକ ପଚାରିବି ଦେବ ଗୋ ଉତ୍ତର। ନା ଗୋ, ତମେ ଲାଇନେ ବା, ମତେ ଇ ନିଶା ରାତି ଡାକ ଦେଇଛ, ଫେର୍ ମତେ ଫେର୍ ପ୍ରଶ୍ନ ପଚରଉଛ। ହେତ୍କି ଯଦି ଭାବତ ବେଲେ, ମୋର ମାଇ ଘରକେ କେତେବେଲେ ଯାଇକରି ଆନତ ନ। ଆଗୋ ନାଇଁ ହୁଏ ଗୋ, ନି ଚଲେ ଗୋ। ବାବୁରେ, କଥାରେ ଅଛେ, ମିର୍ଚା ଟୁପଲି ଅନେ। ତୁମେ କହେଲେ ଚଡ଼ଚଡ଼ ଆସି, ଆମେ କହେଲେ ବନେ। ଆଁ? ଶୁନୁଛେଁ। ବାବୁରେ, ତେଣୁକରି କାଣା ହେଇଛେ? ଶୁଣ ଶୁଣ ଦୂତୀ ସଖୀ ଦେଇ କରି ମନ, କଥା ଏକ ପଚାରିବି ଦେବ ଗୋ ଉତ୍ତର। ଆର୍ କିଏ ତୋର ପିତା ମାତା, କିଏ ତୋର ପତି, ଆର୍ କେତେ ଗୋଟି ତୋର ସନ୍ତାନ କହେବୁ ବୁଝାଇ। ଆର୍ ଦୂତୀ ବୋଲି ତୋତେ କିଏ ନାଁ ଦେଲା? ବାବୁରେ, କହ କହ କି ଲମ୍ପଟି ଦୂତୀ, କହ କି ଲମ୍ପଟି ଦୂତୀ। ଦୂତୀ ବୋଲି କରି କିଏ ନାଁ ଦେଲା, କିଏ ନାଁ ଦେଲା? ଦୂତୀ ବୋଲି କରି କିଏ ନାଁ ଦେଲା, କିଏ ନାଁ ଦେଲା? ବାବୁରେ, ତମକେ ଦୂତୀ ବୋଲି କିଏ ନାଁ ଦେଲା? ଇ କଥାଟା ବି ବୁଝେଇକରି କହିଦବ। ଏ କହ କହ ତି ଲମ୍ପଟି ଦୂତୀ, ଶୁଣିବେ ତ ଏ ସଭାଜନେ। ଏ କହ କହ ତି ଲମ୍ପଟି ଦୂତୀ, ଶୁଣିବେ ତ ଏ ସଭାଜନେ। ଆଗୋ ମୋର୍ ଧନ, ତୁମର ପିତା ମାତା କିଏ, ତୁମର ପତି କିଏ, ତୁମର କେତେଟା ଛୁଆ ପିଲା ଏବଂ ତମକେ ଦୂତୀ ବୋଲି କିଏ ନାଁ ଦେଲା ଯେ, ଇ କଥାଟା ଟିକେ ବୁଝେଇକରି କହିଦେଲେ, ଏଠାନେ ଯେତ୍କି ବି ଅଛନ୍ ସମସ୍ତେ ଟିକେ ଶୁନତେ। ତା ବୋଲି ଲମ୍ପଟି ବଜାବ। ମୁଇଁ ତମକୁ ପ୍ରଶ୍ନ ପଚରାଲା ବେଲେ ତ ନାଇଁ କହି ନାଇଁ ଗାଲି ଦେଇ ନା ଗୋ। ସୁତ୍ରେ ସୁତ୍ରେ ପଚରାନି କି? ମତେ ସୁତ୍ରେ ସୁତ୍ରେ ପଚରାତେ କି ନାଇଁ? ସୁତ୍ରେ ସୁତ୍ରେ ପରେ ପଚରିଥିଲେ ରେ ପିଲା। ପଚରେ ଦେଖ, କେତେ ଶାନ୍ତି ପିଲା ଯେ ପଚରେ ଦେଖ। କେତନେ କେତେ ଶାନ୍ତି ରେ ମା, ସଣ ଭଳିଆ ସୁତରଟା। ଅଗା ତୁମର ଢୁଲେ ଲାଗୁନି ବାବୁ ନା। ଢୁଲେ ଲାଗଲୁ? ନାଇଁ ଲାଗ ଛାଡ଼। ଯେ ହେନ୍ତା ହେଲେ ଯ ସେ ମୋର୍ ମାଇ ଘରକେ ଆନିଦେବ ଯ। ଏ, ମୁଇଁ ନାଇଁ ଯାଏ। ମୁଇଁ ନାଇଁ ଯାଏ, ଢୁଲେ ଲାଗୁନି ନା। ଢୁଲେ ନି ଲାଗବ ଗୋ। ହଁ? ବଡ଼ ଅସୁବିଧା ପଡ଼ି ଯାସି। ସତେ କାଁ? ଯେନା ଗୋ ମାମୁ, ଇ ପିଲା ମତେ ଯେନ୍ ପଚରେଇଛନ୍ ଯେ, ହଁ। ଇ ପିଲାକେ ବି ମୁଇଁ ପଚରାମି। ଏକବାର ପଚରେଇ ଦେ ଆର୍ ଘିଚିକିରି ମୁଡ଼କେ ଫିକି ଦେବୁ। ଆଁ? ନା ଗୋ ବାପ ଧନ। ହଁ ଗୋ। ତୁମେ ପରେ ଅଇଁଠା ଖିଆଟା। ତୁମେ ପରେ ଖାଇବାର କେ ନି ପାଇଲ ଯେ ଅଇଁଠା ଖାଇଥିଲ। ଯେ ଆମେ ଅଇଁଠା ଖାଉଁ କି ଜାଣା ଖାଉଁ, ଆମେ ଯେନ୍ କଥାଟା ପଚରାନୁ ତମକେ, ହେ କଥାର ଉତ୍ତର ଦିଅ। ପାଇ ନି ପାସରେ କାଁ? ଏ ମା, ନି ପାସେ ପିଲା। ଫେର ପଚରନ୍ ନି ପଚରନ୍, କେନ୍ତା କଥାରେ ପଚରେଇ ଯାଇ। ବା, କାଁ କଥା ପଚରାଲା ଯେ? ତୁମର ଘଏତା କିଏ ବୋଲଛେ? କହିଦେବୁ, କହିଦେବୁ ଘଏତା ବୋଲିକିରି। ଘଏତା ମାକର ନା ଧରସନ୍ କାଁ? ଇସ୍, ଇନେ କହିଦେବୁ କାଁ ଅଛି? ସତେ କାଁ? ଯାହା ଢେର ବାସି ଦେବୁ କାଁ ଅଛି? ଇ ବାଗୋ। ସମ୍ଭାଲି ପାରବ? ମୋର ଲିପଷ୍ଟିକ କେତେ ଟଙ୍କା ଜାନିଛ? ଏନ୍ତା କରି ଖାଲି ଏନ୍ତା କରି ପିଟଲି ଦେଲେ ଲିପଷ୍ଟିକ ପୁସ୍କି ପାରିବ। ମାମୁ ଗୋ, ଇଏ ଆମର ହିନ୍ଦୁ ଜାତି। ଆଁ? ମାହେଜି ମାନେ ତାକର ଘଏତା ମାନଙ୍କର ନାଁ ନାଇଁ ଧର। ହେଥିଲାଗି ମୁଇଁ ନାଇଁ ଧରବା। ଏ ପିଲା, ଗୁରୁ ବାଲା ଦିନ ଝକାଝକ ନାଁ ଧରୁଛନ୍। କିଏ ନାଇଁ ଧରବାର ବୋଲି ତାର ମାନେ ନାଇଁ। ବାଧ୍ୟ ଧରବେ। ବାଧ୍ୟ ଧରମି ତ। ହୟ ଗୋ, ସ୍ୱୟଂ ଦୂତୀ ବନି ମୋ ନାମ ଅଟଇ ଗୋ। ଏ ଶୁଣ କରି ମନ ସ୍ଥିର। ଆର୍ ସୁରେଶ ଗନ୍ଧର୍ବ ମୋହର ପିତା ଯେ। ଆର୍ ସୌଭାଗ୍ୟବତୀ ବନି ମୋହର ମାତା ଯେ। ଏ ମାମୁ, କାହାକେ ନି କହେବୁ। ଇ ବସୁ ବିଦ୍ୟାଧର ବର ଗୋ, ମୋର୍ ବର ଗୋ, ମୋର୍ ବର ଗୋ ଢୁଲିଆ। ଗୋପପୁରେ ମୋର ଘର। ଇ ବସୁ ବିଦ୍ୟାଧର ବର ଗୋ, ମୋର୍ ବର ଗୋ, ମୋର୍ ବର ଗୋ ଢୁଲିଆ। ଗୋପପୁରେ ମୋର ଘର। ଆଗୋ କଲା କାହ୍ନୁ। ଆଗୋ। ସେ ସତ୍ୟ ଯୁଗରେ ଯେତେବେଲେ ତୁମେ ଚକ୍ର ଗୁଟେ ଧରିକିରି କିନ୍ଦରଉଥିଲ, ସେ କଥାକେ ଘାଏ ସୋର କର ଆର୍ ମତେ କୁଚେନ୍ ପଚରାବ। ମାମୁ ଗୋ, ସେ ସତ୍ୟ ଯୁଗରେ ଯେତେବେଲେ ସାଗରକେ ମନ୍ଥନ କଲେ, ହଁ। ସେତେବେଲେ ମୁଇଁ ଜନ୍ମ ହେଇଛେଁ। ହଁ। ସେ ସାଗର ଜଳ ଭିତରୁ ବାବୁ ଗୋ, ଆର୍ ମୋର ନାଁ ହଉଛେ ସ୍ୱୟଂ ଦୂତୀ। ନିଶାର ସିଡାକ ଦଲ ଯାଏନି, ହେନେ ଆଇଥି, ତାରପରେ କହୁଛେଁ। ତମ ନାଁ ଦୂତୀ। କବାର ହେଟା। ଆଗୋ ମାମୁ, ସୁରେଶ ଗନ୍ଧର୍ବ ମୋର୍ ପିତା, ମା ମୋର୍ ସୌଭାଗ୍ୟବତୀ। ହଁ। ଆର୍ ବସୁ ବିଦ୍ୟାଧର ବର। ହଁ। ଉଦ୍ଧବ ଖଲ୍ଲକାର ମୋର୍ ମେରି ପୁତ୍ର। ପୁତ୍ର। ଜାନିଛ କି ନି? ନାଇଁ ଜାନି ହେଟା ବି। ପୁତ୍ର। ଇ ପିଲା ଏତେ ଖରାପ। ପିଲା? ଇ ପିଲାରେ ଏତେ ଖରାପ, ଇ ଗୋପପୁରେ କିହେ ନାଇଁ ଥିବେ ଗୋ ବାବୁ। ପିଲା କେତେବେଲେ ଖରାପ ହେଲା ଗୋ, ହେ, ବସି ଯେ? ଇ ପିଲାରେ ଜାନିକରି ମାମୁ ଗୋ। ହଁ। ଦିନେ ମୋର୍ ସାଙ୍ଗେ ଚୁରା ପିରତି କରିଥିଲା ଯେ ଯୁଡ଼େ ପୁତ୍ର ଜନ୍ମ ହେଇଥିଲେ। ତମର ସାଙ୍ଗେ କରିଥିଲା ଯେ ଯୁଡ଼େ ହେଇଥିଲେ। ଆର୍ ଇଥର ଆମର ଆଡ଼େ କରବୁ ଯେ ଆର୍ ଯୁଡ଼େ କରିଦେମା। ଗଜା ଭଇଁସିଆ। କାହିଁ ବାବୁ ଆର୍ କାହିଁ ତୁଇ? ଏ ବାବୁ କାଁ କଲେ, ଖାଲି ଫୁକୁଛେ। ଆଗୋ, ଜଣେକର୍ ନାଁ ହଉଛେ ଉଦ୍ଧବ ଆର୍ ଜଣେକର୍ ନାଁ ହଉଛେ ଖଲ୍ଲକାର। ଆଗୋ କଲା କାହ୍ନୁ ବାପ ଧର ମଜୁର ଚୁଲିଆ। ହଁ ଗୋ। ତୁମର ମନକେ ଗଲା କି ନି ଗଲା, ନାହେଲେ ଅଲଗାଟା କହେମି। ହଁ, ହେଲା, ହେଲା।